ଖରାରେ ବିଲକୁଲ ବି ତେଲ୍ ମସଲା ତରକାରୀ ହଉ କି ଭଜା ହଉ, ବିଲକୁଲ ବି ଭଲ୍ ନାଇଁ ଲାଗେ। ସେଥିଲାଗି ମୁଇଁ ନେଇକରି ଆସିଛେ ଓଡ଼ିଶାର ଗୋଟେ ଖାସ୍ ରେସିପି, ବରି ପାତଲ ଘଟା। ଭାତ ହେଉ କି ପଖାଲ ହଉ, ସବୁଥିରେ ଜମିଯିବା। ଆଜିର ଇ ଚଟପଟା ରେସିପି ବନାବାର୍ ଲାଗି ମୁଇଁ ଇନେ ନେଇଛେ 250 ଗ୍ରାମର ଟମାଟର। ପାଞ୍ଚଟା ଟମାଟର ଅଛେ, ମିଡିୟମ ସାଇଜର ଅଛେ। ତାକେ ଭଲ୍ ଭାବେ ଆପଣ ଧୁଇଦେବେ। ଧୁଇ ସାରିଲା ପରେ ଆମେ ତାକେ ଛୋଟ ଛୋଟ ଆକାରେ କାଟିଦେମା। ମୁଇଁ ଆପଣକେ ଦେଖଉଛେ କାଟବାର ପ୍ରୋସେସ। ଉପର ପାର୍ଟଟାକେ ଆପଣ କାଟିଦେବେ, ଯେନ୍ ଆଖି ବାଗିର ଥିସି ସେଟାକେ କାଟିଦେବେ, ଆଉ ତାକେ ମଝିରୁ କଟ୍ ଲଗେଇଦେବେ। କଟ୍ ଲଗାଲା ପରେ ତାକେ ଛୋଟ ଛୋଟ ଆକାରେ କାଟିଦେବେ, ତାକି ସିଝବାର୍ ଲାଗି ବହୁତ କମ୍ ଟାଇମ୍ ଲାଗବା। ସାଙ୍ଗମାନେ, ଆଜିର ଭିଡିଓ ଯଦି ଆପଣକେ ଭଲ୍ ଲାଗବା ତ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ଆଉ ଇନେ ଆପଣ ଦେଖିପାରୁଥିବେ, ମୁଇଁ ସବୁ ଟମାଟରକେ କାଟି କରି ରେଡି କରିଦେଇଛେ। ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ଗ୍ୟାସରେ ମୁଇଁ ଗୋଟେ କଢ଼େଇଟେ ବସେଇ ଦେଇଛେ, ସେଟାକେ ମୁଇଁ ଗରମ ହେବା ଲାଗି ରଖି ଦେଇଥିଲି ମିଡିୟମ ଫ୍ଲେମରେ। ଇନେ କଢ଼େଇ ଭଲ୍ ଭାବେ ଗରମ ହେଇଯାଇଛେ। କଢ଼େଇ ଗରମ ହେଲା ପରେ ମୁଇଁ ଇନେ ନଉଛେ ବରି। ବରି ଇନେ ଅଛେ 15ରୁ 20ଟା, ଆପଣ କେନ୍ସି ବି ବରି ନେଇ ପାରବେ। ମୁଇଁ ଇନେ ପ୍ଲେନ୍ ବାଲା ନେଇଛେ, ଆପଣ ଯଦି ଚାହିଁବେ ବେଲେ କଖାରୁ ବରି ବି ନେଇ ପାରବେ, ମସଲା ବାଲା ବି ନେଇ ପାରବେ। ତ ଏବେ ଆମେ ଗ୍ୟାସର ଫ୍ଲେମଟାକେ ଲୋ ଟୁ ମିଡିୟମରେ ରଖିକରି ବରିକେ ଟିକେ ହାଲକା ସୁଖା ଭାଜି ନେମା। ଯେତେବେଲେ ହାଲକା ସୁଖା ଭାଜି ହେବା, ତାରପରେ ଆମେ ତେଲଟାକେ ଦେମା। ଆଉ ଇନେ ଆପଣ ଦେଖିପାରୁଥିବେ, ବରି ଆମର ଟିକେ ହାଲକା ଭାଜି ଯାଇଛେ, ତାର କଲର ବି ଟିକେ ଚେଞ୍ଜ ହେଇଯାଇଛେ। ତ ଏବେ ଆମେ 1ରୁ 2 ଚାମଚ ଆମେ ସୋରଷୋ ତେଲ ଦେମା। ସୋରଷୋ ତେଲ ଦେବେ, ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ତ ସୋରଷୋ ତେଲକେ ଦେଇକରି ଆମେ ଭଲ୍ ଭାବେ ଟିକେ ବରିକେ ଭାଜି ଦେମା କଲର ହେବାର ଯାଏ। ଯଦି ଆପଣ ଚାହିଁବେ ବେଲେ ବରିକେ ଛାନି କରି ବି ନେଇ ପାରବେ, କିନ୍ତୁ ଇନେ ମୁଇଁ ଭାଜି କରି ନଉଛେ। ଇନେ ବରି ଆମର ଭଲ୍ ଭାବେ ଭାଜି ଯାଇଛେ ଚାରିଆଡ଼ୁ, ଦେଖିପାରୁଥିବେ, ସବୁଆଡ଼େ ବରାବର ଆମର ଭାଜି ଯାଇଛେ, କଲର ଚେଞ୍ଜ ହେଇଯାଇଛେ। ତ ଏବେ ଆମେ ଗୋଟେ ପ୍ଲେଟରେ ବାହାର କରିଦେମା। ତ ଇନେ ଆପଣ ଦେଖିପାରୁଥିବେ, ସବୁ ବରିକେ ମୁଇଁ ବାହାର କରିଦେଇଛେ। ତ ସେମ୍ କଢ଼େଇରେ ମୁଇଁ ଯେନ୍ କାଟି କରି ରଖିଥିଲି ଟମାଟର, ସେଟାକେ ଦେଇଦେବି ବିନା ତେଲରେ। ତ ସ୍ୱାଦ ଅନୁସାରେ ମୁଇଁ ନୁନ୍ ଦେଇଦେବି ଆଉ ହଲ୍ଦି ଦେଇଦେବି, ଅଧା ଚାମଚରୁ କମ୍ ଅଛି। ଆପଣ ହଲ୍ଦିକେ ସ୍କିପ୍ ବି କରିପାରବେ, ଦେଲେ କଲର ଆଇସି। ଏବେ ଇନେ ସବୁଟାକେ ଆମେ ଭଲ୍ ଭାବେ ମିଶେଇ ଦେମା। ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ମିଶେଇ ଦେଇଛେ। ଆଉ ଇ ରେସିପି ଲାଗି ଲାଲ ଟମାଟର ନେବେ, ବହୁତ ବଢ଼ିଆ କଲର ଆଇସି ଆଉ ସିଝବା ଲାଗି ବି ବହୁତ କମ୍ ଟାଇମ୍ ଲାଗ୍ସି। ତ ଏବେ ମୁଇଁ କଭର କରିଦେଇଛେ। କଭର କରି କରି ଆମେ 5ରୁ 10 ମିନିଟ୍ ତାକେ ସିଝବାର୍ ଲାଗି ଛାଡ଼ିଦେମା। ଇନେ 10 ମିନିଟ୍ ହେଇଯାଇଛେ, ମଝି ମଝିରେ ଆପଣ ଚେକ୍ କରୁଥିବେ, ନହେଲେ ତଲେ ଲାଗିଯିବା ଆମର ଟମାଟର। ଆଉ ଟମାଟର ସିଝାଲା ବେଲେ ଲୋ ଟୁ ମିଡିୟମ ଆଞ୍ଚରେ ସିଝାବେ, ବହୁତ ବଢ଼ିଆ ଭାବେ ସେଟା ସିଝି ଯାଇସି। ଇନେ ମୁଇଁ ଆପଣକେ ଦେଖଉଛେ 5ରୁ 6 ମିନିଟ୍ ପରେ। ଇନେ ଆପଣ ଦେଖିପାରୁଥିବେ, ଟମାଟର ଆମର ଭଲ୍ ଭାବେ ସିଝି ଯାଇଛେ। ତ ଏନ୍ତା ଗୋଟେ ଚାମଚଟେ ନେଇଯିବେ ଆଉ ତାକେ ଭଲ୍ ଭାବେ ମିଶେଇ ଦେବେ, ତାକି ପୁରା ପ୍ଲେନ୍ ହେଇଯିବା। ଟମାଟରକେ ମିଶେଇ ସାରିଲା ପରେ ମୁଇଁ ଇନେ 1 ଗ୍ଲାସ ପାଣି ଦେଇଦେବି ଆଉ ତାକେ ଭଲ୍ ଭାବେ ମିଶେଇ ଦେବି। ଇନେ ପାଣି ଟିକେ ଅଧିକା ନେଇଥିବେ, କାଏଁଯେ କି ଆମେ ତାକେ ଫୁଟାବାର୍ ଲାଗି ଛାଡ଼ମା। ଆଉ ବରି ଯେହେତୁ ଟିକେ ପାଣିଟା ସୋକ୍ କରସି, ତ ଟିକେ ଅଧିକା ପାଣି ଇନେ ନେଇଥିବେ। ତ ଇନେ ମୁଇଁ ଭଲ୍ ଭାବେ ଟମାଟରକେ ମିଶେଇ ଦେବି। ମିଶେଇ ସାରିଲା ପରେ ଆମେ କଭର କରିଦେମା। କଭର କରି କରି ଗୋଟେ ୟା ଦୁଇ ଫୁଟା ଆସବାର୍ ଯାଏ ତାକେ ଫୁଟେଇ ନେମା। ଇନେ ମୁଇଁ ଟମାଟରକେ ଭଲ୍ ଭାବେ ମିଶେଇ ଦେଇଛେ, ଏବେ କଭର କରିଦେବି ଆଉ ଗ୍ୟାସର ଆଞ୍ଚଟାକେ ମିଡିୟମ ଟୁ ହାଇରେ ରଖିକରି ଆମେ ତାକେ ଫୁଟବାର୍ ଲାଗି ଛାଡ଼ିଦେମା। ଇନେ ଆପଣ ଦେଖିପାରୁଥିବେ, ଭଲ୍ ଭାବେ ଫୁଟି ଯାଇଛେ ଆମର ଟମାଟର ଆଉ ଟିକେ ଗାଢ଼ା ବି ହେଇଯାଇଛେ। ଏବେ ଇ ଷ୍ଟେଜରେ ଆମେ ଗ୍ୟାସକେ ବନ୍ଦ କରିଦେମା ଆଉ ତାକେ ଗୋଟେ ଜାଗାରେ ବାହାର କରିଦେମା। ଟମାଟରକେ ଇନେ କାଢ଼ି ସାରିଲା ପରେ ମୁଇଁ ସେମ୍ କଢ଼େଇଟା ନେଇଛେ, ସେଇ କଢ଼େଇରେ ମୁଇଁ 1 ଚାମଚ ଇନେ ସୋରଷୋ ତେଲ ଦେବି। ସୋରଷୋ ତେଲ ହିଁ ନେବେ, ଟେଷ୍ଟ ବହୁତ ବଢ଼ିଆ ଲାଗବା। ତେଲ ଗରମ ହେଲା ପରେ ମୁଇଁ ଇନେ ନେଇଛେ ପଞ୍ଚଫୁଟନ 1 ଚାମଚ, ତାକେ ଭଲ୍ ଭାବେ ଟିକେ ଚଟକବାର୍ ଲାଗି ଦେବେ, ଭଲ୍ ଭାବେ ଫୁଟବାର୍ ଲାଗି ଦେବେ। ଏଥିରେ ମୁଇଁ ଦେଇଦେବି ତିନିଟା ଶୁଖା ଲଙ୍କା, ଆଉ ଇନେ ନଉଛେ ମୁଇଁ ଲେସୁନ। ଲେସୁନ ଇନେ ଟିକେ ବେଶୀ ଅଛି, ବେଶୀ କ୍ୱାଣ୍ଟିଟିରେ ନେବେ, ବହୁତ ବଢ଼ିଆ ଟେଷ୍ଟି ଲାଗବା। ଲେସୁନକେ ଇନେ ଟିକେ ହାଲକା କଲର ଚେଞ୍ଜ ହେବାର ଯାଏ ଆମେ ତାକେ ଭାଜି ଦେମା। ଇନେ ଲେସୁନ ଭଲ୍ ଭାବେ ଭାଜି ହେଲା ପରେ ଇନେ ମୁଇଁ ନଉଛେ ପିଆଜ, କଞ୍ଚା ଲଙ୍କା ଆଉ ଭୁସଙ୍ଗ ପତ୍ର। ପିଆଜ ଅଛେ ଗୋଟେ ମିଡିୟମ ସାଇଜର, ଲମ୍ବା ସାଇଜର ମୁଇଁ କାଟିଛେ। ଚାହିଁବେ ବେଲେ ପିଆଜକେ ଆପଣ ସ୍କିପ୍ ବି କରିପାରବେ। ଏବେ ଆମେ ସବୁଟାକେ ଦେଇ ସାରିଲା ପରେ ଆମେ ଭଲ୍ ଭାବେ ତାକେ ମିଡିୟମ ଫ୍ଲେମରେ ଆମେ ଭାଜି ଦେମା। ଇନେ ଆପଣ ଲଙ୍କାର କ୍ୱାଣ୍ଟିଟି କମ୍ ଅଧିକା କରିପାରବେ। ଇନେ ମୁଇଁ ତିନିଟା କଞ୍ଚା ଲଙ୍କା ନେଇଛେ, ତିନିଟା ଶୁଖା ଲଙ୍କା ନେଇଛେ। ଏବେ ଆମେ ପିଆଜକେ ବେଶୀ ନି ଭାଜୁ, ହାଲକା ଟିକେ କଲର ଚେଞ୍ଜ ହେଇଯିବା ଆଉ ତାନୁ ଗୋଟେ ବହୁତ ବଢ଼ିଆ ବାସନାଟି ଆସବା, ଆମେ ସେଥି ବେଲେ ଆମେ ପିଆଜକେ ଭାଜମା। ଇନେ ଦେଖିପାରୁଥିବେ, ପିଆଜର କଲର ଚେଞ୍ଜ ହେଇଯାଇଛେ। ଏବେ ଇ ଷ୍ଟେଜରେ ଆମେ ଯେନ୍ ଟମାଟର ବନେଇଥିଲା, ଟମାଟରର ଝୋଲଟା, ସେଇ ଝୋଲଟାକେ ଆମେ ଏଥିରେ ଏଡ୍ କରିଦେମା। ଟମାଟର ଝୋଲକେ ଦେଇ ସାରଲା ପରେ ଆମେ ଯେନ୍ ବରି ଭାଜି କରି ରଖିଥିଲା, ସେଟାକେ ଦେଇଦେମା ଆଉ ସାଙ୍ଗେ ସାଙ୍ଗେ ହିଁ କଭର କରିଦେମା, ତାକି ଆମର ଯେନ୍ ଫୁଟନର ଫ୍ଲେଭର ଅଛେ ସେଟା ବାହାରକେ ନି ଆସେ, ସେଟା ଭିତରେ ରହିଯିବା, ତ ବହୁତ ବଢ଼ିଆ ଟେଷ୍ଟି ଲାଗ୍ବା। ଇନେ ଆପଣ ଦେଖିପାରୁଥିବେ, ମୁଇଁ ଭଲ ଭାବେ ମିଶେଇ ଦେଇଛେ। ଇନେ ମିଶେଇ ସାରଲା ପରେ ଆମେ ଫେର୍ ଥରେ କଭର କରିଦେମା ଆଉ କଭର କରି କରି ଗ୍ୟାସର ଆଞ୍ଚଟାକେ ମିଡିୟମ ଫ୍ଲେମରେ ରଖିକରି ଆମେ 5 ମିନିଟ୍ ତାକେ ଫୁଟବାର୍ ଲାଗି ଛାଡ଼ିଦେମା। ଇନେ 5 ମିନିଟ୍ ହେଇଯାଇଛେ। 5 ମିନିଟ୍ ପରେ ମୁଇଁ ଆପଣକେ ଦେଖଉଛେ। ଇନେ ଆପଣ ଦେଖିପାରୁଥିବେ, ବରି ଆମର ଫୁଲି ଯାଇଛେ, ସଫ୍ଟ ହେଇଯାଇଛେ ଆଉ ସିଝି ଯାଇଛେ। ତ ଇନେ ଆମର ରେଡି ହେଇଯାଇଛେ ବରି ପାତଲ ଘଟା। ତ ଇନେ ଦେଖିପାରୁଥିବେ, ପାନିର କ୍ୱାଣ୍ଟିଟି କମି ଯାଇଛେ। ଇନେ ଆପଣ ସବୁଲେ ଧ୍ୟାନ ରଖବେ, ବରି ଗୋଟା ଗୋଟା ଥିବା ହେଲେ ଦେଖବାର୍ ଲାଗି ସୁନ୍ଦର ବି ଲାଗ୍ବା, ଖାଇବାର୍ ଲାଗି ବି ବଢ଼ିଆ ଲାଗ୍ବା। ଆଉ ଇନେ ଝୋଲର କନସିଷ୍ଟେନ୍ସି ଆପଣ ଦେଖିପାରୁଥିବେ, ବେଶୀ ପତଲା ନି କରି ନା ମୁଇଁ ବେଶୀ ମୋଟା ବି ନି କରି। ତ ଏବେ ମୁଇଁ ଗ୍ୟାସକେ ବନ୍ଦ କରିଦେଇଛେ ଆଉ ଆଜିର ଆମର ରେସିପି ଦେଖିପାରୁଥିବେ, ରେଡି ହେଇଯାଇଛେ। ଇଟାକେ ଭାତ ସାଙ୍ଗେ କି ପଖାଲ ସାଙ୍ଗେ ଖାଇବେ, ବହୁତ ଟେଷ୍ଟି ଲାଗ୍ସି। ତ ଆଜିର ମୋର ରେସିପି ସରିଯାଇଛେ। ଆଶା କରୁଛେ ଆପଣକେ ଭଲ୍ ଲାଗିଥିବା। ତ ଆଜି ରହିଲି, ଫେର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ।